ଆପଣମାନଙ୍କୁ ଫେର୍ ଘା ଯେହେତୁ ଦେଖୁଥିବେ, ଦମଦାର କଳାକାର ତିନିଟା ମୁଇଁ ଆଜ୍ ଫେର୍ ପେଇଛେଁ, ତ ନିଶ୍ଚିତ ଭାବେ ଆପଣମାନଙ୍କୁ ଗୁଟେ ଦମଦାର ଏପିସୋଡ଼ କରବାର୍ ଲାଗି ଚେଷ୍ଟା କରମି। ଆର୍ ସେଥିରେ ମତେ ସାଥ ଦେବେ ଏ ଆଜ୍ଞାମାନେ। ତ ଫାଷ୍ଟରୁ ମୁଇଁ କାଣା କରମି, ସେ ଆଜ୍ଞା ତ ଦୂତୀ ବାହାରସନ୍, ଇ ଆଜ୍ଞା ରାଧା, ଆର୍ ଇ ଆଜ୍ଞା କୃଷ୍ଣ ବୋଲି ତ ଆପଣ ଜାନିଛନ୍। ତ ହେନ୍ତା ହିସାବେ ଗୁଟେ ରୋମାଞ୍ଚକ ଗୁଟେ ଗୀତ୍ଟେ ବନାମା, ଯେନ୍ଟା କି ରାଧା କୃଷ୍ଣ ଦୂତୀକେ ନେଇକିରି ହଉଥିବା। ତ ଇ ଭିତରେ ମୁଇଁ ସନାତନ ଆଜ୍ଞା କହେମି, ସେ ଆମର୍ ଗୀତ୍କେ ଷ୍ଟାର୍ଟିଂ କରବେ, ଯେନ୍ଟା କି କୃଷ୍ଣକେ ଲଗେଇକିରି ଗୁଟେ ଗୀତ୍ଟେ ଗଉନ୍। ଠିକ୍ ଅଛେ ଆଜ୍ଞା, ଗାଏମା। କହେ ମୋହନୀ ମତେ ଲଗେଇ ଦେଲ, କେନ୍ ମନ୍ଦିରେ ମୋର୍ ନାଁ ଜପାଲ। ହଏ ଗୋ ରଙ୍ଗଧର, ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। କାଏ ମୋହନୀ ମତେ ଲଗାଇ ଦେଲ, କେନ୍ ମନ୍ଦିରେ ମୋର୍ ନାଁ ଜପାଲ। କାଏ ମୋହନୀ ମତେ ଲଗାଇ ଦେଲ, କେନ୍ ମନ୍ଦିରେ ମୋର୍ ନାଁ ଜପାଲ। ହଏ ଗୋ ରଙ୍ଗଧର, ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। ଦିନେ ହେଇ ମୂଷା କାଟିଥିଲ ଖୁସା, ଦିନେ ହେଇଥିଲ ଭୂତ, ଦିନେ ହେଇଥିଲ ଭୂତ କାହ୍ନୁରେ, ଦିନେ ହେଇଥିଲ ଭୂତ। ଦିନେ ହେଇ ଗୁନିଆରେ ନନ୍ଦର କାହ୍ନା, ତୋର୍ ବିନା ନାଇଁ ରୁଚେ ଭାତ, ତୋର୍ ବିନା ନାଇଁ ରୁଚେ ଭାତ ଧନରେ, ତୋର୍ ବିନା ନାଇଁ ରୁଚେ ଭାତ। ରସାଇ ଫସାଇ ଦେଲ ଭସେଇ, ତମର୍ ଲାଗି ମୁଇଁ ହଏ ଗୋ କହ୍ନେଇ। ରସାଇ ଫସାଇ ଦେଲ ଭସେଇ, ମାରିଦେଲ ମତେ ହଏ ଗୋ କହ୍ନେଇ। ତୁମର୍ ପିରତିକେ ଜୁହାର, ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। ଚୁରି ବାଲା ହେଇ ଚୁରି ବିକଲ, ଦିନେ ହେଲ ହୋ ସୁନାରୀ, ଦିନେ ହେଲ ହୋ ସୁନାରୀ, ହରି ହୋ, ଦିନେ ହେଲ ହୋ ସୁନାରୀ। ଭଙ୍ଗା ଡଙ୍ଗା ଧରି ଯମୁନାର ଖଣି ହେଇଥିଲ ହୋ ନାଉରୀ, ହେଇଥିଲ ହୋ ନାଉରୀ, ହରି ହୋ, ହେଇଥିଲ ନାଉରୀ। ରସାଇ ଫସାଇ ଦେଲ ଭସେଇ, କହେ ସନାତନ ହଏ ଗୋ କହ୍ନେଇ। ରସାଇ ଫସାଇ ଦେଲ ଭସେଇ, କହେ ସନାତନ ହଏ ଗୋ କହ୍ନେଇ। ତୁମର୍ ପିରତିକେ ଜୁହାର, ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। ମୁଇଁ ଝୁରି ମରୁଛେ ଅଠି ପହର। ମୁଇଁ ଭାଲି ମରୁଛେ ଅଠି ପହର। ପୁରା ମସ୍ତ ଲାଗଲା। ବହୁତ ବଢ଼ିଆ ଲାଗଲା। ଆଜ୍ଞା, ସନାତନ ଆଜ୍ଞା ତ ତମକୁ ଯାହା ବି ମୋର୍ ମାଇ ମତେ କହେଲେ। ହଁ, ମାନେ ଆନ୍ସର ଦେବାର୍ ପଡ଼ବା ତାହାକୁ, କାହେଲେ ଏନ୍ତା ମାୟା ଲଗାଲ ଯେ? ମୋର୍ ମାଇକୁ କାଏଁଥିଲେ ମୁଇଁ ମାୟା ଲଗେଇଛେଁ, ଏଛେନ୍ ଆମର୍ ଅଡିଏନ୍ସ ଜାନବେ। ଓକେ। ଆଉ କହିଦେମା। ଆଗୋ ବୃନ୍ଦାବନ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ଆଗୋ ବୃନ୍ଦାବନ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ଏ ରାନୀ, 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 ମୋର୍ ବିଟି ରାନୀ, ଦିଲ୍ ଭିତରେ ତୁମେ ଘର୍ କରିଛ ରାନୀ। ରାନୀ, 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 ମୋର୍ ବିଟି ରାନୀ, ଦିଲ୍ ଭିତରେ ସୁନା ଘର୍ କରିଛ ଜାନି। ମୋର୍ ମା ଖୁସି ହେବା କେତନି କେତେ। ମାଇ ଗୋ, ଆଗୋ ବୃନ୍ଦାବନ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ଆଗୋ ବୃନ୍ଦାବନ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ତ ଏଇ ଗୀତ ବି ବହୁତ ଧମାକେଦାର ଥିଲା। ଆଜ୍ଞା, ଆଜ୍ଞା। ତ ନିଶ୍ଚିତ ଭାବେ ଦର୍ଶକ ମାନଙ୍କୁ ବି ଭଲ ଲାଗିଥିବା। ତ ଆଜ୍ଞା ଅଛନ୍ ବି, ତ ନିଶ୍ଚିତ ଭାବେ ସେ ଆଜ୍ଞା ବି ଗୁଟେ ଦୂତୀ ଭୂମିକାରେ ଯେହେତୁ କରସନ୍, ଦୂତୀ ଭୂମିକାରେ ଗୁଟେ ତାଙ୍କର ମୁଖରୁ ବି ଶୁଣମା। ଶୁଣମା। ଠିକ୍ ଅଛେ ଆଜ୍ଞା, କହୁନ୍ ଟିକେ। କହୁନ୍। ଠିକ୍ ଅଛେ, ମୁଇଁ ଗୁଟେ ଗୀତଟେ ବି ଶୁନେଇ ଦଉଛେଁ। ହେ ମତେ ନିଶା ରାତି ଗୋ ପିଲା, କାହେଲା ଯେ ଡାକଲ କହ ସସ। ହେ ମତେ ନିଶା ରାତି ଗୋ ପିଲା, କାହେଲା ଯେ ଡାକଲ କହ ସସ। ହେ ଦେବ ଦେବ ମହାଦେବ ମାମୁଁ ଗୋ, ହେ ଦେବ ଦେବ ମହାଦେବ ମାମୁଁ ଗୋ, ଯାର୍ ନାଁ ଗାଉଛନ୍ ଝଟପଟ ଝଟପଟ। ହେ ମତେ ନିଶା ରାତି ଗୋ ପିଲା, କାହେଲା ଯେ ଡାକଲ କହ ସସ। ହେ ମତେ ନିଶା ରାତି ଗୋ ପିଲା, କାହେଲା ଯେ ଡାକଲ କହ ସସ। ହେ ମୁଇଁ ଚାର ନାରୀ ଦୂତୀ, ଚିନ୍ତିଲ ଏ ରାତି, କି ଅଭାବ ହେଲା ସୁନା ମୋର୍ କାଲିଆ ପତି। ହେ ମୁଇଁ ଚାର ନାରୀ ଦୂତୀ, ଚିନ୍ତିଲ ଏ ରାତି, କି ଅଭାବ ହେଲା ସୁନା ମୋର୍ କାଲିଆ ପତି। କହେ ମୂର୍ଖ ସନାତନ ମାମୁଁ ଗୋ, କହେ ମୂର୍ଖ ସନାତନ ପିଲାରେ, ଖୁଲି କହ ମତେ ଝଟପଟ ଝଟପଟ। ହେ ମତେ ନିଶା ରାତି ଗୋ ପିଲା, କାହେଲା ଯେ ଡାକଲ କହ ସସ। ହେ ମତେ ନିଶା ରାତି ଗୋ ପିଲା, କାହେଲା ଯେ ଡାକଲ କହ ସସ। ଯାହା ବି ହଉ, ବହୁତ ଖୁସି ଲାଗଲା। ବହୁତ ବଢ଼ିଆ ଲାଗଲା। ଆମେ କାଁ ଥିଲା ଡାକିଛୁଁ ଦୂତୀକେ, ସେ ଗୀତ ବି ଏଛେନ୍ ଗାଇଦମା। ନାଇଁ କେଁ? ହଁ, ଆଜ୍ଞା। ଠିକ୍ ଅଛି। ଆଗୋ କଥା ଗୁଟେ କହେମି ବଲି ଡାକିଛେଁ ଗୋ ତତେ ଗଲାର ମାଲି। କଥା ଗୁଟେ କହେମି ବଲି ଡାକିଛେଁ ଗୋ ତତେ ଗଲାର ମାଲି। ସାଙ୍ଗରେ ଜୁଲି ନିଆଲି ମଲି କମଲା କଲି। ଲାଜ ଲାଜ ଲାଗୁଛେ ସୁନାରେ କହେମି କି ନାଇଁ ବଲି। ଲାଜ ଲାଜ ଲାଗୁଛେ ଧନରେ କହେମି କି ନାଇଁ ବଲି। ଆଗୋ ଆସ ଦୂତୀ ମୋର୍ ପାଖେ ଆସ, କହିଦେମି କଲେ କଲେ ଗୋ ରାନୀ, କହିଦେମି କଲେ କଲେ। ଆସ ଦୂତୀ ମୋର୍ ପାଖେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ଭଲେ। ଲାଜ ଲାଜ ଲାଗୁଛେ ସୁନାରେ, କହେମି କି ନାଇଁ ଭଲେ। ଆଉ ଯେତେବେଲେ ଦୂତୀ ଆଏସନ୍, ସେଟା କାହାକେ ପସନ୍ଦ କରିଛନ୍? ଯେତେବେଲେ ପସନ୍ଦ କରିଛନ୍ ବଲସନ୍, ତ ସେନେ କହିଦେଇଛେଁ। ଆଗୋ ବାଘ ସୁଇତିଆ ଲମ୍ହା ବେନି, ତାର୍ ବଡ଼ ଘର ସେ ନନି ଗୋ, ଆଗୋ ବଡ଼ ଘର ସେ ନନି। ହେଉଛେ ହୁରଗୁନି ଦୂତୀ ସଜନୀ ଗୋ, ଲାଗିଛେ ତାର୍ ମୋହନି। ଆଗୋ ହେଉଛେ ହୁରଗୁନି ଦୂତୀ ସଜନୀ ଗୋ, ଲାଗିଛେ ତାର୍ ମୋହନି। ଆଗୋ ରାମ ବଲେ ଯେ ଦେଇଛେ ବାଧା, ରାଜା ଘର ଝିଅ ସୁନ୍ଦରୀ ରାଧା। ତାର୍ ବିନା ମୋର୍ ଜୀବନ ଅଧା। ଏ ମୁଇଁ ଭାଲି ଭାଲି ମରିଗଲି। ଏ ମୁଇଁ ଭାଲି ଭାଲି ମରିଗଲି। ଲାଜା ଲାଜା ଲାଜ କୁରିଆ ମୁଇଁ କହିଦେଲି, କହିଦେଲି। ଆଜ୍ଞା। ତ ଏତେବେଲେ ତକ୍ ଦର୍ଶକ ମାନଙ୍କୁ ଭଲସେ ଏଣ୍ଟରଟେନିଂ କଲେ। ଆଜ୍ଞା। ସେତାର ଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଜ୍ଞା। ଆର୍ ଦର୍ଶକ ମାନେ ନିଶ୍ଚିତ ଭାବେ ଦେଖିକିରି ଗୀତ ବହୁତ ମଜା ଲାଗଲା କି ଖରାପ ଲାଗଲା, ନିଶ୍ଚିତ ଭାବେ କମେଣ୍ଟ ମାଧ୍ୟମରେ ଜଣାବେ। ଆପଣଙ୍କର କମେଣ୍ଟ ଲାଗି ଆମେ ଅପେକ୍ଷାରେ ଅଛୁ। ରହିଲୁ। ନମସ୍କାର। ନମସ୍କାର। ଠିକ୍ ବେଲକେ।